ହ୍ୟାଲୋ, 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 ନମସ୍କାର, ଜୟ ଜଗନ୍ନାଥ। ଆଉ କେନ୍ତା ସବୁ? ଭଲ ତ? ଶ୍ରୀର ମିନି ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ବିଚ୍‌ରେ ପହଞ୍ଚୁ ପହଞ୍ଚୁ ଗୁନୁ କହିଲା ଗାଡ଼ି ଚଲେଇବି, ତ ଗାଡ଼ି ଚଲେଇଲା। ଆଉ ଏଠି ମତେ ପଣ୍ଡା ବାବୁ କହୁଥିଲେ, ତମେମାନେ ସବୁ ଫ୍ରେଶ୍ ହେଇକିରି ଭଲ ଦିଶୁଛ, ମୁଇଁ କେନ୍ତା ଦିଶୁଛି? ମୁଇଁ କହିଲି, ତମକେ କିଏ କହିଲା ପୁରା ବୁଲବା ଲାଗି? ଆସିକିରି ରୁମ୍ ଫ୍ରେଶ୍ ହେଇଥି ତ, ହେଠୁ ଯାଇ ବାହାରିଥି ତ। ତାପରେ ଆମେ ଆସି ଯାଇଥିଲୁ ସମୁଦ୍ର ଆଳତି ଦେଖବା ଲାଗି। ସମୁଦ୍ର ଆଳତି ଦେଖବା ଲାଗି ମତେ ବହୁତ ବଢ଼ିଆ ଲାଗେ। ତାପରେ ପଣ୍ଡା ବାବୁ ଯାଇଥିଲେ ସ୍ୱର୍ଗଦ୍ୱାର, ଆଉ ଗୁନୁ ଖେଳନା ଖେଳୁଥିଲା, ତ ବିଚ୍‌ରେ ବସିକି ସେ ଖେଳିଲା, ଆମେ ବି ବସିଥିଲୁ ମା ସାଙ୍ଗରେ। ଆଉ ମୁଇଁ କହିଲି ଖାଲି ବସିଲେ ତ ଭଲ ନାଇଁ ଲାଗେ, ପାଟିଟା ଟିକେ ଚଟର ପଟର କରମା, ତ ଝାଲମୁଢ଼ି ଟିକେ ଖାଇଥିଲୁ। ସେଇ ଭିତରେ ପଣ୍ଡା ବାବୁ ଆସି ଯାଇଥିଲେ। ମୁଁ କହିଲି ଗୁନୁକେ ଟିକେ ନେଇକିରି ସମୁଦ୍ର ପାଣିରେ ମୁଣ୍ଡିଆ ମରେଇ ଦେଇକିରି ଟିକେ ଛୁଏଁଇ ଦେଇକିରି ଆସିବ, ତ ସିଏ ଟିକେ ତାର ବାବା ସାଙ୍ଗରେ ଖେଳିଲା। ତାପରେ ମୁଇଁ ବି ଟିକେ ପାଣିକେ ଯାଇଥିଲି, ମସ୍ତ ଲାଗେ ମକେ। କିଏ ଯଦି କହିବା ସକାଳୁ ପୁରା ରାତି ଯାଇ ବସିଥା ସି ବିଚ୍ ପାଖରେ ହେଲେ ମୁଇଁ ବସିଥିବି, ମତେ ବହୁତ ବଢ଼ିଆ ଲାଗେ। ମୁଇଁ ପୁରା ସି ବିଚ୍ ଲଭର ପୁରା। ତାପରେ ମାର୍କେଟ ଟିକେ ବୁଲିଥିଲୁ, ଆଉ ଭାବିଥିଲି କି ଗଲା ଦିନ କିଣିବି ବୋଲିକିନା, ବାକି ଏଥର ମୁଇଁ କିଛି ବି ନାଇଁ କିଣି, ଖାଲି ଦେଖି ଦେଖିକିରି ଆସିଛି ସବୁ। ତାପରେ ମା ପାଖରେ ଗୁନୁକେ ଛାଡ଼ିକିରି ମୁଇଁ ବି ଟିକେ ଯାଇଥିଲି ଇଏ ସ୍ୱର୍ଗଦ୍ୱାର। ଆଉ ଫେରଲା ବେଳେ ଗୁନୁ କହିଲା ମ୍ୟାଗି ଖାଇବି, ତ ତାର ଲାଗି ଟିକେ ମ୍ୟାଗି ବନେଇକିରି ଆଣିଥିଲି, ରୁମ୍‌ରେ ଖୁଏଇ ଦେଇଥିଲି। ବସ୍, ଆଜି ଲାଗି ଏତିକି, ବାଏ ବାଏ।